ଜୁହାର, ଜୟ ମା ସମଲେଇ। Welcome back to my YouTube channel Kavita Sambalpuri blog. ଆଜ୍ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପରବ୍ ନୂଆଖାଇ। ଇଟା ଆମେ ସକାଲୁ ଗାଧି ଗୁଧା କରି ପୁରା ରେଡି ହେଇଗଲୁନ। ଇଟା ମୋର୍ ନୂଆ ସମ୍ବଲପୁରୀ ଶାଢ଼ୀ, କେନ୍ତା ଦିଶୁଛେ କହେବ, କମେଣ୍ଟ କରବ। ଇଟା ଆମର୍ ନନୀ। ଏ ନନୀ, କାଣା କରୁଛୁ? ଓଏ, ମୋବାଇଲ୍ ଦେଖୁଛେ। ଇଟା ଶିଖା, ମୁଇଁ ବସିଛୁଁ। ଏଖେନ୍ ଯେହେତୁ ତାକର୍ ଘରର୍ ମୁଇଁ ବଡ଼ ବହୁ ଏ, ବେଲେ ଖିରି ରାନ୍ଧବି, ନିହା ରାନ୍ଧେ ରାନ୍ଧବି, କେନ୍ତା। ତାର୍ ବାଦ୍ ମୋର୍ ଖିରି ରେଡି ହେଇଗଲାନ। ବହୁତ ଲୋକ୍ ଖାଏସୁଁ ଇନେ ସାଙ୍ଗେ ସବୁ ଦୁଇ କାକି ଘରେ ଆମେ। ବେଲେ ଏଡ଼େ ଗନ୍ଥିଟା ପାଏନ୍ ପୁସେ, ଏଖେନ୍ ଚାଉଲ୍ ଲଗାବି। ଇଟା ହେଲା ଚାଉଲ୍ ଧୁଛେ ମୁଇଁ, ଲଗାବି ଯେ। କାଁ ଚାଉଲ୍ ଜାନିଛ? ପୂଜା ଚାଉଲ୍। ନାଁ ଶୁନଲେ ତ ହଦରି ଦେବ। ପୂଜା ଚାଉଲ୍। କାଁ କାଁ ନାଁ ଥିସି ଜି ତ। ଇଟା ସୁଜାତା ନନୀକେ ତାକର୍ ଗୁଡ଼େ ଅଲ୍ତା ଲଗେଇ ଦଉଥିଲି। ମତେ ଟିକେ ଲଗେଇ ଦିଅ କହିଲେ ବେଲେ ଅଲ୍ତା ମାଖଲେ ସୁନ୍ଦର୍ ଦିଖ୍ସି, ଗୋଡ଼ଟା ଭଲ୍ ଦିଖ୍ସି ନା। ତାର୍ ବାଦ୍ ନନୀକେ ଇଟା, ନନୀକେ ବି ମଖେଇଦେଲି ଗୁଡ଼େ ଏକା। ତ ମୁଇଁ ବି ମାଖିଛେଁ। ମୁଇଁ ଫାର୍ଷ୍ଟ ମାଖ୍ଲି ସେନେ, ସୁଜାତା ବି ମଖେଇଦେଲି ସେନେ। ଇଟା ନନୀ ମତେ ବି ମଖେଇ ଦିଅ କହେଲା ବେଲେ। ମମି ପାଟ ସୁନ୍ଦର ଦିଖୁଛେ ନା ଦେଖ। ଡିଡି ହୋ, ଡିଡି ହୋ, ଡିଡି ହୋ। ବସିଛୁ ଆମର୍ ବୋଲ୍ ଗଛ ତଲେ ଶ୍ରୁତି ସାଙ୍ଗେ। ଶ୍ରୁତି କାଁ କରୁଛେ ଗୋ? ମୋବାଇଲ ଦେଖୁଛେ। ହାଏ କରିଦିଅ। ହାଏ କରିଦିଅ ଗୋ। ହାଏ। ଏ ଯେନ୍ତା ଗରମ ଲାଗୁଛେ ନି କହ ଗୋ ବା। ବର୍ଷା ହେଲା ଆମର୍ ଆଡ଼େ, ହେଲେ ଭିଲ୍ ପୁରା ବହୁତ ଗରମ। ଆଜିର ଦିନଟା ହେଲା ବହୁତ ବଡ଼ ଦିନ। ଆଜ୍ ଗୁଟେ ମାନେ ସ୍ପେସିଆଲ ଫିଲ୍ ହେସି, ଗୁଟେ ମନ୍ ଭିତରଟା ଗୁଟେ ଖୁସ୍ ଖୁସ୍ ଥିସି, କାଏଁଯେକି କହିପାରବ କେ କାଁ ହେଲା ଯେ? ନୂଆ ଶାଢ଼ୀ ମିଲସି ଯେ। ଆଜ୍ ନୂଆଖାଇ ଦିନ ହେନ୍ତା ନି ଯେ, ଆଜକା ଟିକେ ସଭେ ସାଙ୍ଗେ ଖାଏସୁଁ ବେଲେ ତିଲି ଭଲ୍ ଲାଗ୍ସି। ସଭେ ସାଙ୍ଗେ ଖାଏଲେ, ସବୁଦିନେ ତ ଖାଇନି ସଭେ ସାଙ୍ଗେ, ବାକି ନୂଆଖାଇ ଦିନଟା ଏନ୍ତା ବଡ଼ ଦିନ ଏ ଯେ, ଯିଏ ଯେହିଁ ଥିଲେ ବି ସେ ନୂଆଖାଇ ଦିନେ ଏନ୍ତି ହେଲେ ଆମେ ଘରକେ ଆଏସୁଁ ଆଉ ସାଙ୍ଗେ ସବକର୍ ସାଙ୍ଗେ ଖାଏସୁଁ, ହେଥିର୍ଲାଗି ଭଲ୍ ଲାଗ୍ସି ଆଉ ବହୁତ ଖୁସ୍ ଲାଗ୍ସି। ଦିନଟା ଆମର୍ ଲାଗି ବହୁତ ବଡ଼ ଦିନ ଏ। ଲୋକ୍ ଭାବସନ୍, ବାକି କାଲ୍ ମୁଇଁ ଯାଇଥିଲି ଯେହେତୁ ଝାରସୁଗୁଡ଼ାକେ ବେଲେ, ଯାଇଥିଲି ଗୁଟେ ଦୁକାନ୍ ନିକେ ବେଲେ, ମାନେ ନୂଆଖାଇ ବିଷୟ ଥି ଏନ୍ତା କଥା ଲାଗୁଥିଲେ ଯେ ମତେ ବହୁତ ଖରାପ ଲାଗଲା। ଲେକିନ୍ କହିଦେବି କେଁ ଭାବୁଥିଲି, ଲେକିନ୍ କହି ନି ପାରଲି। ନୂଆଖାଇ କାଁ ଖାଇ ବୋଲନ୍ ପୁରା, ମାନେ ଆମର୍ ପୁରା ବେଇଜ୍ଜତି କରିଦଉଥିଲେ। ମାନେ ନୂଆଖାଇ ଜିନିଷ୍କେ ତାମାନେ ନି ଖାନ୍ ବୋଲିକରି, ମାନେ ଆମେ ଖାଏସୁଁ ସେ ଜିନିଷ୍ଟା ତାପରେ ନି ଖାନ୍ ବୋଲିକରି, ମାନେ ସେଟାକେ ମଜାକ୍ ଥି ଉଡ଼େଇ ଦଉଥିଲେ। ମାନେ ସେ ଦୁକାନେ ସବୁ ଷ୍ଟାଫ୍ ମାନେ ତାକର୍ ଛୁଟି ଥି ପଲେଇ ଯାଇଥିଲେ କିନି, ସବୁ ପଲେଇ ଯାଇଛନ୍ ବୋଲିକରି ତାକର୍ କାଏଁ ନୂଆଖାଇ ଫୁଆଖାଇ ଏନ୍ତା କଥା ଲାଗୁଥିଲେ। ବୋଲେ ମତେ ଟିକେ ଭଲ୍ ଲାଗଲା, ଖରାପ ଲାଗଲା ହେ ଜାଗା ଥି। ହେନ୍ତା ଯାହାର୍ ବି ଯେନ୍ ପରବ୍ ଯେନ୍ଟା ସେଟା ତ ତାହାକେ ମାନିକେ ପଡ଼ବା ନି। ତାକର୍ ମାନକର୍ କାଏଁ କାଏଁ ତାମାନେ ଅଛେ, ତାକର୍ ପରବ୍ ତାମାନେ ତ ମାନୁଥିବେ। ଆମର୍ ନୂଆଖାଇ ଏ, ତମେ ନୂଆଖାଇ ମାନମା ନି। ସଭେ ନୂଆ ଖାଉଥିବ। ଆମର୍ ପୂଜା ଷ୍ଟାର୍ଟ ନିଆ ହେ, ବାପା ଆସବେ ଗାଧି କରି ଆଉ ପୂଜା ଷ୍ଟାର୍ଟ କରବେ, ପୂଜା କରବେ। କେତେ ଟାଇମ୍ ହେଲେ ଭିଲ୍ 11 ବଜେ ଷ୍ଟାର୍ଟ ହେବା ଆମର୍ ପୂଜା। ବାପା ରାନ୍ଧି ବାଢ଼ି ସାରଲେ କେନ ଯେ ପୂଜାଟା କରବ। କାକି ତ ସେ ଖିରି ଯେନ୍ ପୂଜା କରସନ୍, ଏଟା କାକି ରାନ୍ଧି, ମୁଇଁ ଟିକେ ରାନ୍ଧି ନି ଜାନେ ଭଲସେ ବେଲେ କାକି ରାନ୍ଧଲେ, ସବୁବେଲେ କାକି ରାନ୍ଧସନ୍। ମୁଇଁ ଟିକେ ନି ଜାନେ ଭଲସେ। ଆଉ ଓଟା ରାନ୍ଧି ଦେସି ମୁଇଁ, ଖିରିଟା ଟିକେ କେଭେ ନି ରାନ୍ଧି ବେଲେ ରାନ୍ଧଲେ ହେତା ଯେ ମୁଇଁ ନି ରାନ୍ଧେ ନୁ, କାକି ରାନ୍ଧି ଦେସନ୍। ଆଉ ମା ଆଉ ବଡ଼ କାକି କରି ପିଠା ବନାସନ୍। ମୁଇଁ ତ ନି ଜାନେ। ଘିର କାଏଁ ପିଠା, ଘିର ଖାଏସୁଁ କେଁ? ଭଗବାନେ ବି ଭୋକ୍ ଲାଗ୍ସି ଘିର ପିଠା ବେଲେ। ଘିର ପିଠା ବନଉଛନ୍ ତାପରେ ମୁଇଁ ଟିକେ ଖିରି ଭାତ୍ ଇଟା ରାନ୍ଧୁଛେଁ। ଚାଲ ଦେଖା କେନ୍ତା ପିଠା ବନଉଛନ୍। ଆଉ କାଁ ହେଲା ଗୋ ବଇଛ ଯେ ଦୁଇଟା? ବାବୁ, ଆମର ନଡ଼ିଆ ଦେଖ କେନ୍ତା ଗଜା ହେଇଛେ। ତିନିଟା ଗଜା ହେଇଛେ। ଦେଖ, ତିନିଟା ନଡ଼ିଆ ଆମର ଗଜା ହେଇଛେ। ଏ ଟିକେ ଟିକେ ବାହାରିଛେ। ଏଇଟା ସବୁ, ଏଇଟା ବେଶୀ ବଡ଼ ଗଜା ହେଇଛେ। ଆଉ ଗୁଟେ ଥି କାଁ ଜାନି ହେଲା, ଏଇଥି ବି ହେଇଯିତୁ କିନି, ଚାରି ଥି ଆମର ଗଜା ହେଇଯିତୁ। କିଏ ମାନେ କାଁ କାଁ ଦନା ଥି ଖାଏସଁ ଯେ ଆମେ ଏଇଥି ଖାଏସୁଁ। କାଁ ପତର୍ ଏଗୁ? ବେଲୁଆ। ବେଲୁଆ ପତର୍ ଥି ଖାଏସୁଁ। ଅଧା ଲୋକେ ତ କୁରେ ପତର୍ ଥି ଖାଏସନ୍ ରେ ବୁଆ। ନା, ଆମେ ଭେଲୁଆ ପତର୍ ଥି ଖାଏସୁଁ। ଏଇଥି ପୂଜା କରସୁଁ, ଏଇଥି ଖାଏସୁଁ। ଏଇଟା କାଁ ପିଠା ଏଗୁ? ମଡ଼ା ପିଠା ନି? ଏ ଘିର ମଡ଼ା ପିଠା। ଆଉ ଏଇଟା ସୁଆଲି ପିଠା। ଏଇଟା ମସ୍ତ ଦିଖୁଛେ ଦେଖ, ଭଲ୍ ଦିଖୁଛେ ନା ଏଇଟା? ଆସ ଖାଇବ ଏଇଟା। ନାଇଁ ତ। ଏଇଟା ପ୍ରସାଦ। ଆଉ ଏଇଟା ସୁଜାତା ବସିଛନ୍। କାକି ପିଠା ବନଉଛନ୍। ଓ, କାନ୍ ଦନା ଲାଗବା? କେତେଟା ଦନା? ଦନା କେତେଟା ଲାଗବା? ଦନା ହେଲା। ଏ ସବେ ମୁଡ଼ିଆ ମାରି ଯାଉଛନ୍। ଇଟା ଆମେ ସଭେ ଜୁହାର୍ କରିକି ଆସିଛୁଁ। ଇଟା ମୁଇଁ ଜୁହାର୍ କରୁଛେଁ। ତାର୍ ବାଦ୍ ତାପନେ ବି ଅଛନ୍, ତାପନେ ବି ଜୁହାର୍ କରୁଛନ୍। ଆଉ ଇଟା ସଭେ ଦେଖ, ଇଟା ଆମେ ମୁଡ଼ିଆ ମାରିଛୁଁ। ଇଟା ନନୀ ବି ମୁଡ଼ିଆ ମାରୁଛେ, ନନୀ ବି ଜୁହାର୍ କରୁଛେ। ଆଉ ଇଟା କାକିମାନେ ଆସ୍ଲେ ସବୁ ଜୁହାର୍ କରିକାକି ଲୋକମାନେ ବାହାରିଲେ। ଇଟା ଜୁହାର୍ କରି କରି ସଭେ ଆସ୍ଲୁ, ଆଉ ଇଟା ସଭେ ବସିକରି ପ୍ରସାଦ୍ ଖାଉଛନ୍, ନନୀ, ତାପନେ, ଶିଖା, ଲିପି। ଇଟା ଆମେ ବି ବସିକରି ସଭେ ଇଟା ପ୍ରସାଦ୍ ଖାଉଛୁଁ। ଦିଦି, ସୁଜାତା, ମୁଇଁ, ମା, କାକି ଦୁଇଟା। ଆଉ ଇଟା ଏଖେନ୍ ସଭେ ବାପାକେ ବଡ଼କେ ଜୁହାର୍ କରଲି, ସେନୁ ଇଟା ବଡ଼ କକା ଗଲେ ଜୁହାର୍ କରିକେ ଯେ ବାପାକେ। ସେନୁ ସାନ୍ କାକି ବାପାକେ ଜୁହାର୍ କରଲି, ସେନୁ ସାନ୍ କାକା ଗଲେ ବାପାକେ ଜୁହାର୍ କରିକେ ଯେ। ଇଟା ମୁଇଁ ଗଲି। ଇଟା ସୁଜାତା ତାକର୍ ଦାଦା କେ ରାଖୀ ବାନ୍ଧୁଛନ୍। ରାଖୀ ପୁନି ଥି ନି ବାନ୍ଧିଥି। କାଁ କାଣା କହେଲେ ବେଲେ ନି ବାନ୍ଧି, ଆଉ ଦୁହି ଛୁଆ ଶିଖା ଆଉ ଶ୍ରୁତି ହଷ୍ଟେଲରୁ ନି ଆସି ବେଲେ ରାଖୀ ନି ବାନ୍ଧିଥିନୁ, ସାଙ୍ଗେ ବାନ୍ଧମା ନୂଆଖାଇ ଥି ବୋଲିକରି। ଶ୍ରୁତି ଜୁହାର୍ ନି କରିଥି ବେଲେ ଜୁହାର୍ କରୁଛନ୍ ସବକେ। ତ ବୁଢ଼ା ଦାଦା ବି ଆସ୍ଲେ, ବୁଢ଼ା ଦାଦାକେ ବି ରାଖୀ ବାନ୍ଧସୁଁ। ମୁଇଁ ବି ବାନ୍ଧିଦେସି ବୁଢ଼ା ଦାଦାକେ। ଶିଖା ବାନ୍ଧୁଛନ୍ ତାକର୍ ଦାଦାକେ, ବଡ଼୍ ଦାଦାକେ। ଆଉ ମତେ ବି ରାଖୀ ବାନ୍ଧସନ୍। ସୁଜାତା ମତେ ବାନ୍ଧୁଛନ୍। ବହୁତ୍ ଭଲ୍ ଲାଗ୍ସି। ଏତେ ମତେ ତାକର୍ ବହେନ୍ ବି ଏତେ ମତେ ଭଲ୍ ପାଏସନ୍ ଯେ ସବୁ ଭଲ୍ ଲାଗ୍ସି। ଲିପି ଆସ୍ଲେ ବି ମତେ ରାଖୀ ବାନ୍ଧଲେ, ଶ୍ରୁତି, ଶିଖା ବି ମତେ ରାଖୀ ବାନ୍ଧଲେ। ତାର୍ ବାଦ୍ ସୁଜାତା ବାନ୍ଧୁଛନ୍ ଲିପିକେ ରାଖୀ ଇଟା। ଲିପି କେନ୍ତା କରୁଛନ୍ ଦେଖ। ତାର୍ ବାଦ୍ ଦେଖ ଲିପି ବାନ୍ଧୁଛନ୍ ସୁଜାତା, ଶ୍ରୁତି, ଶିଖାକେ ରାଖୀ। ଇଟା ବଡ଼୍ ବେଲେ ସାନ୍‌କେ ବାନ୍ଧୁଛନ୍ ରାଖୀ। ଲିପି ନନୀ ସବୁନୁ ସାନ, ରାଖୀ ବାନ୍ଧୁଛନ୍ ଝିଅମାନେ। ଇଟା ସବୁଟାକେ ବନ୍ଧା ବନ୍ଧି ଇଟା ସରଲା। ଲିପିଟା ମୁଇଁ ଜୁହାର୍ କଲି। ତାର୍ ବାଦ୍ ଏଟା ସଭେ ବସିକରି ଭାତ୍ ଖାଉଛନ୍ ଇଟା। ବେଶୀ ମୁଇଁ ତ ଭିଡିଓ ଗୁଟା ବନେଇ ନି ପାରି। ଇଟା ପିଲୁ ବାବୁ ଆସ୍ଲେ, ଜୁହାର୍ କଲେ ମତେ, କାକିକେ, ମା'କେ, କାକିକେ କଲେ। ଏ ଝାରସୁଗୁଡ଼ା ଯାଇଛନ୍ ଗଣେଶ ପୂଜା ଦେଖି ଦୁଇଟା। ତାର୍ ବାଦ୍ ଇଟା ଆମେ ବାହାରଲୁ ଜୁହାର୍ କରି କାଜି ଦିଦି ଘର୍ ଇଟା ଯାଉଛୁ ଆମେ। କାକି, ମୁଇଁ, ନନୀ, ମା ଯାଉଛୁ ଇଟା। ତାକର୍ ଗେଟ୍‌କେ ଢୁକଲୁ, ସେଠି ବସିଥିଲେ ବଡ଼ ମା ଆଉ ନାନୀ ଗୁଟେ ଥିଲେ, ଆସିଥିଲେ ଜୁହାର୍ କରିକେ ଯିବା, ତାହାକୁ ବି କଲୁ। ତାର୍ ବାଦ୍ ଇଟା ଦିଦି ବାହାରଲେ, ନନୀ ଜୁହାର୍ କଲା, ଇଟା ଆମେ ବି ଜୁହାର୍ କଲୁ। ଆଜିର ଦିନ ତ ଏନ୍ତା ଏ, ବହୁତ୍ ଭଲ୍ ଲାଗଲା, ଭଲ୍ ଲାଗ୍ସି ଇ ଦିନ ଟିକା। ନୂଆଖାଇ ଜୁହାର୍ ସମସ୍ତଙ୍କୁ। ଇନେ ମୋର୍ ବ୍ଲଗ୍‌କେ ଏଣ୍ଡ କରୁଛେଁ। ଯଦି ମୋର୍ ଭିଡିଓ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ବାଏ।